ପେପର କଲି ଭଲ୍ ଲାଗଛେ କି ଦନା ଛକନି ଭଲ୍ ଲାଗଛେ ଖାଇବା କାଜେ? ହଁ, ଦେଖ, ଆଗର ପରମ୍ପରା ମା ମନ, ଆଗର ପରମ୍ପରା ବଞ୍ଚାଇ କରି ରଖଲାଇଛେ। ଫାଷ୍ଟ ପଲାଇ ଆଇଲି ଆମର ରସିଆ ଭାଇ ମନ ଲଗେ, ଦେଖିକରି ବହୁତ ଖୁସି। ଦେଖା, ଡାଲଚା ମାନେ ରାନ୍ଧି କରି ଖୁଆଇବା ଅଛି ଆମର ଆଦିବାସୀ ଲୋକକେ। ତେବେ ଆମର ଭାଇ ମନ ଲଗେ ଟିକେ ଯୋ, ଏମନ ଲଗେ କିଛି ଖୁଆଇବାଇ। ଦେଖା, ଏଦି ଆମର କାଇ କାଇ ଆଇଟମ ରାନ୍ଧା ହେଲା ଅଛି ଆମର ଆଦିବାସୀ ପରମ୍ପରା ମାନେ। ହଁ, ଆଜ୍ଞା, ଟିକେ ଦେଖା ତ କାଇ କାଇଟା। ଡାଲି ଆରି ମୁନଗା। ହଁ, ଡାଲି ମୁନଗା। ବାଇଗଣ ଟିକେ ଟିକେ। ବାଇଗଣ ଟିକେ ଟିକେ ପଡଲା ଅଛି। ଆଲୁ କଟା ଗୋଟେ ପଡିଛେ। ହଁ, ହଁ। ଇଟା ଭାତ ନାଇଁ କି ଆଜ୍ଞା, ନାଇଁ କି? ହଁ, ଇଟା ଭାତ। ଇଟା କଣଟା ଆଜ୍ଞା? ହଁ, ଇଟା ଚିପ୍ସ। ଦେଖା, ଚିପ୍ସ ଇଟା କରଲାଇଛେ। ଇଟା ମୁନଗା ସାଙ୍ଗରେ। ହଁ, ମୁନଗା। ପନିର। ମୁନଗା, ପନିର, ଆଳୁ। ଇଟା ଆହୁରି ଆମର ମଟର ପଡିଛି, ଛତୁ ପଡିଛି, ବିଭିନ୍ନ ପ୍ରକାର ଆଇଟମ ଯାକ ପଡିଛି ଇଟା। ତାପରେ ଇଟା? ହଁ। ହଁ, ଇଟା ଦେଖ, ଖଟା କରିଛନ୍ତି। ହଁ, ଇଟା ଖଟା କରିଛନ୍ତି ଦେଖ। ଆମର ଇଟା ତ ଦଶା କ୍ରିୟା, ଇଟା ଆଇଁଷ ଫାଇଁଷ କିଛି ଚଳେ ନାହିଁ ଆମର ଆଦିବାସୀ ପରମ୍ପରାରେ। ଟିକେ ଆମେ ଯାଇକିନା ମା ବହିନକୁ ଟିକେ ପଚାରବା ନାଇଁ କି? ମା, ଆଜି ଦଶା କ୍ରିୟା ନାଇଁ ଆଇଲାସ୍? ହଁ। କୋନ୍ ଗାଁ ରେ ମା? ହଁ, ହଁ। ଆରେ, ତମର ନାଁ ଟିକେ କୁହ ତ ମା। ଭାଲୋ ନେ? ହେଲେ ଆମର ଆଦିବାସୀ ଦଶା କ୍ରିୟା ନାଇଁ କି? ତେବେ ତମେ ଦନା ଚକନି ତାନେ ଖାଇବାସ୍? ନେ? ଦନା ଚକନି ତାନେ କିଏ ଦେବେ? ମା ମନ ଖାଇବେ ଯଦି କଲି, କାଗଜ କଲି ନେ। ଇଟା ଭଲ୍ ଲାଗଛେ କି ଆମର ଦନା କଲି ଭଲ୍ ଲାଗଛେ ମା? ଆମେ ଇଟା ଏକା ଠିକ୍ ଲାଗଛେ। ହଁ। ଦେଖା, ଆମର ମା କହିଲାନି। ଆଗର, ହଁ, ଆଗର ପରମ୍ପରା। ହଁ, ଆଗର ପରମ୍ପରା ନେ ଚଲବା ସେ। ଓହୋ, ଠିକ୍ ଅଛି। ଟିକେ ଚୁଗଲି ନହେଲେ ଚକନି ନହେଲେ କନ୍ତି ନେବା ଅଛି ସାର୍, ନିହାତି। ହଁ, ଟିକେ ଭଲ୍ ଅଛି। କାଇ କାଇ ଆଇଟମ ଦେଲେ ଛେ ମା, ଟିକେ କହିଦେ ତ। ଆଇଟମ ବୋଲେ ଭାତ। ଦେଲାଇଛେ, କାଟା ଦେଲାଇଛେ, ମୁନଗା ଦେଲାଇଛେ, ହଁ, ହଁ। ହଉ, ଠିକ୍ ହେ। ବୋଲେ ଆଦିବାସୀ ହିସାବ ନେ ଆମର ଆମର ଦଶା କ୍ରିୟା ନେ ବୋଲେ ନାଇଁ କି ଆଇସ୍ ଫାଇସ୍ ଦିଆ ନାଇଁ, କିନ୍ତୁ ଆମର ସାଦା ଭୋଜି କରାହେଇସି ଅଛି। ଦେଖ, ଆମର ମା ବହିନ ମାନେ ଖାଇବେ ଅଛି। ସାଦା ଖାଇବାଟା ନି କାଇ। ଆର୍ ଖାଇବାଟା। ଏଦେ ଆମର ମା ମାନେ ବି ଖାଇବେ ଅଛି। ମା, ଖାଦି ପିଦି ଟିକେ ଭଲ୍ ଲାଗଛେ କି ନାଇଁ? କୁହା କାଏ? ଏଁ? ସବୁ ଲୋକ୍ ବସିକରି ଖାଇବେ ଅଛି, ବହୁତ ଖୁସି କରି। ମା ମନ ମିଶା ଅଛେ ତେଦେ, ଦନା ତାନେ କରି ଖାଇବେ ଅଛି। ଏ ମା, ତମର ଇଏ ପେପର କଲି ଭଲ୍ ଲାଗଛେ କି ଦନା ଚକନି ଭଲ୍ ଲାଗଛେ ଖାଇବା କାଜେ? ହଁ, ଦେଖ, ଆଗର ପରମ୍ପରା ମା ମନ, ଆଗର ପରମ୍ପରା ବଞ୍ଚାଇ କରି ରଖଲାଇଛେ, ସେଇ ହିସାବରେ ଟିକେ ଖାଇବେ ଅଛି। ମା, ଆମର ଦଶା କ୍ରିୟା ଆସିକରି ଆଇଟମ କାଇ କାଇଟା ଖାଇବା ଅଛି ବୋଲେ, ତମର ପନିପରିବା କାଇ କାଇଟା ଖାଇବା ଅଛି? କାଇ କାଇଟା ଦେଲେ ଛେ? କାଇ କାଇ ଶାଗ ଦେଲେ ଛେ? ହଁ, ହଁ, ହଁ। ଖଟା, ମିଠା, ଆହୁରି ଢାଲି ପାଲିଟା ମାନେ କିଛି ଦେଲେ ଛେ? ହଉ, ହଉ, ହଉ। ଦେଖା, ସବୁ ଲୋକ୍ ଖାଇବେ ଅଛି ତମର ମା ମନ। ଅଧିକାଂଶ ନେ ଦନା କଲି ଧରି କରି ଖାଇବେ ଅଛି। ମା, ତମକେ ଇଏ କାଗଜ କଲି ଭଲ୍ ଲାଗସି କି କଲି ଇଏ, ଆମର ପତର କଲି ଭଲ୍ ଲାଗସି? ଆମକେ ବୁଝିଆ ଲୋକ୍ କେ ବାବୁ, ହଁ। ଇ ଆମକେ ଇ ଦନା କଲି ଏକା ଭଲ୍। ହଁ, ଦନା କଲି ଏକା ଭଲ୍ ଲାଗସି, ନାଇଁ କି? ହଁ, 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 ହଁ। ଖାଇକରି କୋବଡ଼ାଇ। ହଁ, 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 ବଢ଼ିଆ, ବଢ଼ିଆ, ବଢ଼ିଆ। ହଁ। ହଉ, ଠିକ୍ ଅଛି, ଠିକ୍ ଅଛି। ଦେଖଲାସ୍ ତ ମା ମନ ବି ଖଏଲା। ହଁ। ସବୁ ଲୋକ୍ ବି ଏଦେ ମା ମାନେ ବି ଦନା କଲିନେ ଖାଇବା ଅଛି। ସ୍ୱାଦିଷ୍ଟ ଟିକେ ଭଲ୍ ରହେସି ନାଇଁ କି? ରହିଲି, ମା ଦନ୍ତେଶ୍ୱରୀ ଜୟ କି।